ଆମେ ଆସିଛୁଁ ପାଟନାଗଡ଼ରୁ 10 କିଲୋମିଟର ଭଏଁସା, ଯେନ କି ଖାଲି ସ୍ପେସିଆଲି ତାଲ ମିଲସି ଆରୁ 2-3 ମାସ ଖରା ମାସେ, 2-3 ମାସ ତାଲର ସବୁବେଲେ ଆଭେଲେବଲ ରହେସି। ଆଉ ଇନ 8-10ଟା ପରିବାର ଇ ତାଲକେ ନେଇକରି ଚଲସନ୍, ତାଙ୍କର ପରିବାର ପୋଷଣ କରସନ୍। ଆଉ ଦେଖମା ବୁଝମା, ଆମର ପାଖେ ସେ ଅଛନ୍ ଜଣେ ବେପାରୀ ଯେ ତାଲ ବିକସନ୍, ତାଙ୍କୁ ପଚରାମା ଯେ କେନ୍ତା କରି କରସନ୍, କେନ୍ତା ହିସାବେ ମାନେ ତୁଲସନ୍, କେତେ ଆସି କେତେ ଟଙ୍କା ଇମାନେ 2-3 ମାସେ କମାସନ୍ ଆଉ ତାଙ୍କର ପରିବାର କେନ୍ତା କରି ପୋଷଣ କରସନ୍। ସାର୍, ଆପଣଙ୍କର ପରିଚୟ ଟିକେ ଦେବେ, ନାଁ ଗାଁ ଟିକେ। ଆଜ୍ଞା, ମୁଇଁ ହଉଛେ ଭଏଁସା ଗାଁର, ମୋର୍ ନାଁ ନେହେରୁ ନାୟକ। ଇଟା ତାଲ ବିକବା ମୋର୍ 8-10 ବରଷ ହେଲା। ତ ଇଟା ଆପଣ କେତେ ଲୋକ୍ ଏଥି ଲାଗସନ୍, କେନ୍ତା କେନ୍ତା କରି ତାଲ? ଆମେ ଇଟା ଚାର୍ ପାଞ୍ଚ ଲୋକ୍ ଲାଗସୁଁ ଆଜ୍ଞା, ଗୁଟେ କଟେ ବଲସୁଁ। ଆର୍ ଇଟା ଆନିକରି ଆମେ ଇଟା ବିକୁଛୁ ଇଠାନେ, ଟଙ୍କା 400-500 ଲେଖାନ୍ ଦିନକ ମଜୁରୀ ପଡ଼ସି ଆଜ୍ଞା। ତ ଆମର୍ ଲାଗି କିଛି ସୁବିଧା କରିଦେତେ ସରକାର ବୋଇଲେ ଇନ ଲୋକ ବାକ ଆସିଲେ ବସା ଉଠା କରିବେ, ଖାଇବେ, ଚିନ୍ତା ଶାନ୍ତିରେ ଯିବେ। ଦେଖୁନ୍, ଆପଣଙ୍କର ଯେନ୍ ଏଥି ଆପଣଙ୍କର ସପରିବାର, ପରିବାର ଲୋକ୍ ମିଶିକରି ସବେ ତୁଲା ତୁଲି ଆନା ନିଆ ଥି ଲାଗସନ୍ କି କାଣା ଆଜ୍ଞା? ନାଇଁ ଆଜ୍ଞା, ଆମର୍ ସବ୍ ପରିବାର ଯାକେ ଛୁଆ ପିଲା ସବୁ ମାଇ ଠାଇନୁ ସବେ। ସବେ କରୁସନ୍? ହଁ, ସବେ ଆଜ୍ଞା। ତ ଇଥି ଆପଣ କେତେ ମାସ ତକ୍ ଚଲସନ୍ ଏଥି? ଆଜ୍ଞା, ଆମର୍ ଇଟା ମାସେ 5-7 ଦିନ ଏନ୍ତା ଅଛି, 35 ଦିନ ଭିତରେ ବୁଢ଼ା ହେଇଯାଏସି ତାଲ, 35 ଭିତରେ ଭଲ୍ ଲାଗ୍ସି, ଲୋକ ଖାଏସନ୍। କେତେ ଗଛ୍ ଅଛେ, କେତେ କାଣା, କେନ୍ତା ଏରିଆରୁ ଆନସନ୍ ଆପଣ? ଆମର୍ ଇଟା ଭଏଁସାରୁ ଆମର୍ ସିଧା ମଛନା ଛାପର ତକ୍ ଅଛେ ଗଛ ଆଜ୍ଞା। ହଜାର ହଜାର ଗଛ ଅଛେ। ଯେନ୍ ଗଛେ ଚଘି ପାରସୁଁ, ସେ ଗଛେ ଚଘିକରି ଆନୁଛୁଁ ଆଉ ବିକୁଛୁଁ। ନିଜେ ଘିନସ କି କାଣା? ଆଜ୍ଞା, ଏଇଟା ଘିନୁଛୁଁ ଗଛକୁ, ଗୁଟେ ଗଛକୁ 100-200 ଟଙ୍କା ଦଉଛୁଁ। ହଁ। ଆର୍ କଟେ ଦାମ ହଉଛି 400-500 ଟଙ୍କା ନଉଛେ ଗୁଟେ ଗଛ କାଟିଦେଲେ। ଏଥି ଆପଣ ଖୁସ୍ ଅଛନ୍ ଇ ତାଲ ବେପାର ଥି କି ଆର୍ କାଣା କହେବେ? ନାଇଁ ଆଜ୍ଞା, ଆମେ ବହୁତ ଖୁସ୍ ଅଛୁଁ ଆଜ୍ଞା। ପବ୍ଲିକ ଲାଗି ଟିକେ ଇନ ଟିକେ କିଛି ସୁବିଧା ଟିକେ କରିଦେତେ ବେଲେ ଆର୍ ଭଲ୍ ହେତା। ତ ଦେଖୁନ୍, ମାନେ କହେବା ହିସାବେ ତାଙ୍କର ମାସେ 2 ମାସ ଭିତରେ ତାଙ୍କର ଇଟା ବିକି କରି ପରିବାର ପୋଷଣ କରସନ୍, ଖୁସରେ ଅଛନ୍। କିନ୍ତୁ ଏମାନେ ଚାହୁଁଛନ୍ ଯେ ସରକାରରୁ କିଛି ସହାୟତା, ଏକ୍ସଟ୍ରା ସହାୟତା ମିଲୁ, ଯେନ୍ଟା କି ତାଙ୍କର ପରିବାର ଲାଗି ଆର୍ ଇ ବେପାର ଲାଗି ତାଙ୍କୁ ସୁବିଧା ହେବା। ଆର୍ ଜଣେ ବେପାରୀ ଅଛନ୍ ଯେ ଇ ତାଲ ନେଇକରି ଚଲସନ୍ ଆର୍ ତାଙ୍କର ପରିବାର ପୋଷଣ କରସନ୍। ଦେଖମା, ତାଙ୍କୁ ବୁଝମା। ସାର୍, ଆପଣଙ୍କର ପରିଚୟ ଟିକେ ଦେବେ। ହଁ ଆଜ୍ଞା, ମୋର୍ ନାଁ ଲକ୍ଷ୍ମଣ ମହାକୁର, ଭଇଁସା। ସାର୍, ଆପଣ ଇ ତାଲ ଯେନ୍ ଆନସନ୍, କେନ୍ତା କରି ଆନସନ୍, କେତେବେଲୁ ଯାଏସନ୍, କାଣା କହେବେ? ଏ ତାଲ ଆଜ୍ଞା, ଆମେ ପୁରା ସନ୍ଧ୍ୟା 5, ସକାଳ 5ରୁ ଉଠିକରି ଆମେ ତାଲ ନେଇ ଆସୁଁ ଚାଷୀମାନଙ୍କର ନିକେ। ଚାଷୀମାନଙ୍କରନୁ ଇଟା ତାଲ ମୁଳେଇକରି ଆନୁଛୁଁ। ମୁଳେଇକରି ଆନିକି ବିକୁଛୁଁ ଇଟା ତାଲ। କେନ୍ତା କାଟସନ୍? ତାଲ ଆଜ୍ଞା, ଆମେ ଏନ୍ତା ଚଢ଼ବାର୍, ଗଛ ଚଢ଼ୁଆ ତାମାନେ ଲୋକ ଅଛନ୍, ସେମାନଙ୍କୁ କିଛି ପଇସା ଦେସୁଁ। ପଇସା ଦେଲେ ସେମାନେ ଯାଇକରି କାଟି ଦଉଛନ୍, ତାଙ୍କରନୁ ଆମେ ଆନୁଛୁଁ ଫେର୍। ଆନିକରି ତାଙ୍କୁ ଯେନ୍ ଚାଷୀ ଅଛି ସେମାନଙ୍କୁ ପଇସା ଦେସନ୍? ହଁ, ଚାଷୀ ଠାନୁ ଆନିକି ଯେନ୍ ଆନୁଛୁଁ, ତାହାକୁ ପଇସା ଦଉଛୁଁ, ଯେ କାଟି ଦଉଛେ ତାହାକୁ ପଇସା ଦଉଛୁଁ। ଆର୍ ଆଣିକି ଆମେ ତାଲ୍ ବିକୁଛୁଁ ଏଠାନେ। ତ ଏଥି କେତେ ଲୋକ୍, ଆପଣଙ୍କର ପରିବାର କେତେ ଲୋକ୍ ଲାଗସନ୍? ପରିବାର ଆମେ ସମସ୍ତେ ଲାଗୁଛୁଁ, ଆମେ ଚାର୍ ପାଞ୍ଚ ଜଣ ପୁରା ମିଶିକିରି ଆମେ ଯାଇକିରି ତାଲ୍ ସଂଗ୍ରହ କରୁଛୁଁ। ତାପରେ ଆନିକରି ଆନିକରି ସନ୍ଧ୍ୟା ତକ୍ ପ୍ରାୟ ଆମେ ତାଲ୍ ଏନ ବିକୁଛୁଁ ଏନା। ତ ଆପଣ ଇ ଯେନ୍ ତାଲ୍ ବିକିରି କେତେ ରୋଜଗାର କରସନ୍ ଦିନକେ, କାଣା? ଦିନକ ହେନ୍ତା ଆଜ୍ଞା 400-500 ଟଙ୍କା ହେନ୍ତା ପ୍ରାୟ ମଜୁରୀ ଆମର୍, 400-500 ମଜୁରୀ ପାଏସୁଁ। କେତେ ଦିନ ତକ୍ ତାଲ୍ ବିକସନ୍ ଆପଣ? ତାଲ୍ ଗୋଟେ ମାସ୍ କିଛି ନାଇଁ, ଗୋଟେ ମାସ୍ ବିକୁଛୁଁ ଆମେ। ଏଥି କେତେ ଦିନ ତକ୍ ଆପଣଙ୍କ ପରିବାର ପୋଷଣ କରସନ୍, ପିଲା ଛୁଆ? କେତେ ଦିନ ତାଲ୍ ଆଜ୍ଞା, କେତେ ଗୋଟେ ମାସ୍ ପ୍ରାୟ ତାଲ୍ ବାହାରସି। ଗୋଟେ ମାସରେ ଯାହା ମିଲବା ତାହା ଚଲୁଛୁଁ ସେତି ଆଉ। ଆଉ ଏଥି ଯେ ଯେନ୍ ଯାତ୍ରୀମାନେ ଅଛନ୍, ଗ୍ରାହକମାନେ ଅଛନ୍, ସେମାନେ କେନ୍ତା ହିସାବେ ଆପଣଙ୍କର କେତେ? ସେମାନେ ତ ପୁରା ବହୁତ ଖୁସ୍ ଆଜ୍ଞା ଯାତ୍ରୀମାନେ। ଇନ ଛାଇ ଅଛେ, ଛାଇ ତଲେ ଆମେ ବସୁଛୁଁ, ତାଲ୍ ବିକୁଛୁଁ, ଛାଇରେ ବି ଅଟକୁଛନ୍। ବହୁତ ମାନେ ଆଗ୍ରହୀ ତାକର୍ ତାଲ୍ ଖାଇବାର୍ ଲାଗି। ଆର୍ ସମସ୍ତେ ତାର କାଣା ଉପକାରିତା ରହୁଛେ ଆପଣ ଜାନବାରେ? ତାଲ୍‌ରେ ତାମାନେ ବହୁତ ଜଳୀୟ ଅଂଶ ଅଛି। ସେଟା ବହୁତ ତାମାନେ ଶରୀର ଲାଗି ବହୁତ ଥଣ୍ଡା ରହୁଛି ସେଟା। ସେଟା ଶରୀର ଲାଗି ଭଲ୍ ହେ ସେଟା। ଦେଖୁନ୍, ତାପରେ ଯେନ୍ ଆପଣ ଇ ତାଲ୍ ଆନିକରି ଯେନ୍ ବିକୁଛନ୍, ଇଟା ପରିଗଲା ପରେ ଯେନ୍ ଆପଣ ତାଲ୍ ବାହାର କରୁଛନ୍, ତାରପରେ ଯେନ୍ ୱେଷ୍ଟ ମେଟେରିଆଲ ଯେନ୍ଟା ରହିଯାଉଛେ, ଯେନ୍ଟା ଖାଲି ତାଲ୍ ଯେନ୍ ରହୁଛେ, ଗୁଦାଲ ବାହାର କରିଦେଲା ପରେ, ସେଟା କାଣା କରୁଛନ୍ ଆପଣ? ସେଟା ଆଜ୍ଞା ପୁରା ବର୍ଷା ପଡଲେ ସେଟା କୁହି ଯାଉଛେ, ସେଟା କିଛି ଖତ ଆକାରେ ବି ସେଟା କିଛି ମିଲୁଛେ ସେଟା। ସେଟା ବିକୁଛନ୍ ଆପଣ? ନାଇଁ, ନାଇଁ, ବିକ, ନିଜର ଚାଷ ଜମିରେ ବି ସେଟା ଯାଇକରି ପକଉଛୁ ଆମେ। ସେଟା ପୁରା ଖତ ହେଇଯାଉଛେ ସେଟା। ଦେଖୁନ୍ ସାର୍, ଇ ମାନେ ତାମାନେ ତାଙ୍କର ପରିବାର ମିଶିକରି ସବେ ଯାଏସନ୍, ତାଲ୍ କାଟସନ୍, ତାଲ୍ କାଟିକରି ଆନିକରି ଇ ଜାଗାରେ ବିକସନ୍। ଯେନ୍ ଚାଷୀରୁ ତାଲ୍ ଆନସନ୍, ସେ ଚାଷୀକେ ବି ପଇସା ଦେସନ୍, ଆର୍ ନିଜେ ବିକସନ୍। ଆର୍ ଇ ତାଲ୍ ବିକିକରି ମାନେ ଖୁସ୍ ଅଛନ୍, ଗୁଟେ ମାସ୍ ଆରାମରେ ଚଲି ଯାଏସନ୍। ଆରୁ ତାଙ୍କର ସପରିବାର ଇଥି ସମସ୍ତେ ସହଯୋଗ କରସନ୍। ସହଯୋଗ କଲା ପରେ ଯାଇକିରି ତାଲ୍ ବେପାରଟା ହେଇପାରସି। ଆରୁ ଯେତେ ଯାତ୍ରୀ ଅଛନ୍, ସେମାନେ ଇନ ଅଟକିସନ୍ ଛାଇ ଜାଗାରେ, ଛାଇ ଜାଗାରେ ସେମାନେ ବସାସନ୍। ଆରୁ ଖରା ମାସ ଯେହେତୁ ତାଙ୍କର ପେଟ୍ ଥଣ୍ଡା ରହେବା, ଜଳୀୟ ଅଂଶ ଅଛେ, କିଛି କେମିକାଲ ନିନ ବୋଲିକି ଲୋକ୍ କହେସନ୍। ଆଉ ବହୁତ ଆକାରରେ ଏଇଟା ଆଗ୍ରହୀ ସହିତ ଲୋକ୍ ଖାଏସନ୍। ପାଟଣାଗଡ଼ରୁ ରଞ୍ଜନ ମେହେର, ମିର୍ଚା ନ୍ୟୁଜ୍, ଟିମ୍ ବ୍ୟୁରୋ।